ଦେହରିର୍ ଧଁ ସଁ ହେଇକରି ନର୍ଦିବାର୍ ଥି ତାର୍ ସରଗନା ଶୁଖି ଯାଉଥିସି। ଧର୍ ସକଲ୍ ଘରକେ ପହଞ୍ଚି କରି ଉଛନା ତଲେ ଥିବା ଗନ୍ଧୁଆ ଖଟେ ଗୁରମୁସେଇ କରି ବସି ପଡ଼୍ସି ଆରୁ ମଡ଼ଭାସି କରୁଥିସି। ଇଟା ଦେଖଲାକେ ତାର୍ କନିଆ ନର୍ଦି କରି ତାହାକେ ପୁଟଲି ପକାସି। ଦେଖସି ଯେ ବୁପୁରା ମୁସମୁସି ଝାଲ୍ ଥି ଗାଧି ଗଲାନ ଆରୁ ଢେଲା ଢେଲା ଆଁଖ୍‌କେ ବି ଡେରି ବସଲାନ। ତାର୍ ଦୁହି ଟୁକେଲ୍ ବି ଧାଇଁ ଆଏସନ୍ ଆରୁ ସଁକଲା ବଟଲା କରି ପାଏନ୍ ଛବାଛବି କରସନ୍ ବଏଲେ ଦେହରି ଟିକେ ଦମ୍ ପାଏସି ଆରୁ ଟୁଙ୍ଗଟାଙ୍ଗ ନୁ ଉଠିକରି କହେସି, "ଇ କରୋନା ବେମାର୍ ଲାଗି ଛକେ ଛକେ ପୁଲସେ ଛେକୁଛନ୍ ବୋ, ଆର୍ ନର୍ଦଉଛନ୍ ବି। ଧରା ପାଏଲେ ନିର୍ଘାତିଆ ଠେସୁଛନ୍।" ଠିକ୍ ଏତ୍କି ବେଲକେ ଉଡ଼ଲା ପାଟପନିଆ ବାଗେ ଧାଇଁ ଆସୁଥିବାର ଦୁଇ ତିନିଟା ସରକାରୀ ଗାଡ଼ି ଭଡ଼କୋ କିନା ଦେହରି ଘର୍ ସାମନା ଥି ଅଟକି ଯାଏସି। ଆର୍ ବାବୁମାନେ ବଡ଼ଦୋ ବଡ଼ଦୋ ଉତରି କରି ଦେହରି ଘର୍ ମୁହେଁ ଛଡ଼ାଛଡ଼ି ହେଇକରି ଠିଆ ହେଇପଡ଼୍ସନ୍। ସରପଞ୍ଚ ସାଙ୍ଗେ ଆର୍ ଫେର୍ ଠାଟପଟୁଆ ଲୋକ୍ ଜମା ହେଇଯାଏସନ୍। ସରକାରୀ ବାବୁମାନଙ୍କର ଭିତରୁ ଜଣେ କହେସନ୍, "ଦେଖ, ଇ କରୋନା ବେମାର୍ ଆମର୍ ଆଡ଼କେ ଆସି ବସଲାନ। ଇଟା ମହାମାରୀ ଆଏ। ହେଲେ ରାଜ୍ ସରକାର ଆରୁ କେନ୍ଦ୍ର ସରକାରର ଗାଇଡଲାଇନ ମାନିକରି ଚାଲଲେ କିଛି ନାଇଁ ହୁଏ। ଆରୁ ନାଇଁ ମାନଲେ ଇତାର ଓଷୋ କଷା ନାଇଁ ଥିବାର ଥି ଜୀବନ ଯିବାରଟା ସାର୍ ଆଏ। ସଭେ ସୋସିଆଲ ଡିଷ୍ଟାନ୍ସିଂ ମାନବ, ମାନେ 2 ମିଟର ଦୂରେ ଦୂରେ ରହବ। ହ୍ୟାଣ୍ଡ ସାନିଟାଇଜ କରବ, ମାନେ ଥରକେ ଥର 20 ସେକେଣ୍ଡ ତକ୍ ସାବୁନ ଥି ହାତ୍ ଧୋଉଥିବ ଆରୁ ମାସ୍କ ଏନ୍ତା କରି ଲଗେଇଥିବ।" ଇଂଲିଶ ଶବ୍ଦ ସବୁ ଶୁନିକରି ଲୋକମାନେ ଖୁସୁର ମୁସୁର, ଉଥୋଥମ, ଖୁଚା ଦିଆଦି, ଠରାନରା ସବୁ ହେଇ ବସସନ୍। ଏନ୍ତାଥି ଲୋକ୍ ଭୁଲି ଯିବା ଡରେ ସାହେବମାନେ ବି ଫୁସୁର୍ ଫାସର୍ ହେସନ୍। ଆର୍ ତାଙ୍କର୍ ଭିତରୁ ଜଣେ କହେସନ୍, "ବୁଝବାର୍ ଥି କିଛି ଅସୁବିଧା ଅଛେ ବଏଲେ କହୁନ୍, ମୁଇଁ ସବ୍ କଲେକ୍ଟର ଆଏ, ବୁଝେଇଦେମି।" ଟିକେ ବେଲ୍ ଲୋକମାନେ ଚୁପ୍ ଥିବା ଦେଖିକରି ସବ୍ କଲେକ୍ଟର କହେସନ୍, "ଦେଖ, ଇଥି ଯେନ୍ ଇଂଲିଶ ଶବ୍ଦ ସବୁ ଅଛେ, ହେ ସବୁଥିର୍ ବତରିଆ ଶବ୍ଦ ଯେନ୍ତା କି ମିର୍କିଟିଆ, ଛୁଆଁଚି, ଛିତୁକ୍, ବାଏଚ୍ ଆରୁ ମାରା ବାଗିରଟା ଆମର୍ ସମ୍ବଲପୁରୀ ଭାଷା ଥି ବି ଆଘନୁ ଅଛେ। ଯଦି ହେ ମିର୍କିଟିଆ ଶବ୍ଦକେ ନେବ ବଏଲେ ଜାନବ ଯେ ଇଥିନେ ଏକା ହେ ଯେନ୍ କହୁଛନ୍ ସୋସିଆଲ ଡିଷ୍ଟାନ୍ସିଂ, ମାନେ ହେନ୍ତା ଲୋକ୍ ସାଙ୍ଗେ ବାରି ବାଛି କରି କଥାବାର୍ତ୍ତା, କାମ୍ କାଜ୍ କରବାରଟା। ହୋମ୍ କ୍ୱାରେଣ୍ଟାଇନ୍ ମାନେ 3 ଦିନ୍ କି 10 ଦିନ୍ ଅଲଗା ରହବାରଟା। କଣ୍ଟେନମେଣ୍ଟ ଜୋନ୍ ମାନେ ତାକର୍ ଘର୍ ଦୁଆର୍, ଚୁଆଁ ଚହଲା, ଲାଏର୍ ବାଏର୍ କେ କିହେ ନାଇଁ ଯିବାରଟା। ଆରୁ ସାନିଟାଇଜେସନ୍ ମାନେ କପଡ଼ା ଲତା କଚାକଚି, ଘର୍ ଦୁଆର୍ ଲିପାପୁଛା, ଛର୍ ବଦର୍, ତେଲ୍ ଫୁଲ୍ ମଖା, ଇସବୁ ହେବାରଟା। ଭାବଲେ ଆମର୍ ଭାଷାର୍ ଦମ୍ ଟିକେ ଅତକା ହିଁ ଅଛେ।" ଇଟା ଶୁନିକରି ଦେହେରୀ ଟୁକେଲ୍ କହେସି, "ଆଜ୍ଞା, ଏଥି ମାସ୍କ କଥା ତ କ୍ଲିୟର ନାଇଁ ହେଲା। ଇତାର୍ ବାବଦେ ଟିକେ ଦେଶୀ ଭାଷା ଥି ବୁଝେଇ ଦଉନ୍।" ସବ୍ କଲେକ୍ଟର ବି ଟିକେ ହସି କରି କହେସନ୍, "ହେଟାରେ ନନି, ମୁହଁ ଢାପନି ଆଏ। ଯେନ୍ତା ମା ବହେନର୍ ମୁହଁ ଛପକା କନ୍ଦା ବୁଆ, ଆରୁ ଅଂସି ଦୁଇ ହାତେ ଧରି ମୁହେଁ ଲଗେଇକରି ଜୁହାର ଭେଟ୍ ହେବା। ଇଟା ମାନେ ବି ଗୁଟେ ଗୁଟେ ମୁହଁ ଢାପନିର୍ ଉଦାହରଣ ଆଏ।" ଏନ୍ତାଥି ସଭେ ଖିଲଖିଲେଇ କରି ହସି ପକାସନ୍। ହେଲେ ସରପଞ୍ଚ ବାବୁ ଟିକେ ରେଶମୀ ମୁହାଁ ହେଇକରି କହେସନ୍, "ଆଜ୍ଞା, ସବୁ ସରକାରୀ କାମ ମୁହଁ ଢାପନି, ମାନେ କାମଚଲା ଆଏ। ଯେନ୍ତା ଦେଖୁନ୍, ହେ ଦେହେରୀର୍ ଘର୍ ଖଣେ କି ରାସନ କାର୍ଡଟେ ଏବ୍ ତକ୍ ନାଇଁ ହେବାରଟା। ଅଷ୍ଟମୀ ବୁଢ଼ୀର୍ ଅଁଟା ପଡ଼ବାର୍ ଥି ବ୍ୟାଙ୍କ ଟଙ୍କା ବନ୍ଦ ହେଇଯିବାରଟା। ପାଇଖାନାର୍ କଥା ତ ଛାଡ଼। ଶହ ଶହ ଲୋକର୍ ଏନ୍ତା ଦୁଃଖର୍ କଥା ମୁହଁ ଢାପନି ନାଇଁ ତ ଆର୍ କାଣା ଆଏ? ଆଜ୍ଞା, ଗରିବ୍ ଦୁଃଖୀର୍ ଲାଗି ନିଏ ଧରମ୍ ଟିକେ ବୁଝୁନ୍। ଦିନେକେ କଥା ନାଇଁ ଯାଏ। କଥା ଥି ପରେ ଅଛେ, ଟେଣା ପାଟେ ଟେଣକା, ଟଙ୍କଲେ ଟେଣା ଛେତକା।" ଚାଲାକ୍ ସବ୍ କଲେକ୍ଟର ସରି, ଭେରି ସରି କହିକରି କହେସନ୍, "ଇଛିନି ଇ ଅରିଜିନାଲ ମୁହଁ ଢାପନିର୍ ଉପରେ ଜୋର ଦିଅ ଆରୁ ମହାମାରୀ କରୋନାକେ ଖେଦ। କଥା ଦେଲି, ବାକି ସବୁ କଥା ବୁଝମା। ଆହୁରି ବି ଗାଁ ଗହଲିକେ ଯିବାର୍ ଅଛେ," କହିକରି ଚାଲସନ୍। ଦେହେରୀର୍ କନ୍ୟା ଇସବୁ ଭୁରକୁଟି ଦେଖୁଥିସି। ହେତି ଦାଏକା ମାରିକରି କହେସି, "ମର୍ରେ ଢପ, ସୁନା ମହରଗ ପିତଲ ଖାପ।" ବୁଝଲ, ମୋର୍ ମା ଇ ସୋନ ପାଉଡର ମଖା ମୁହଁକେ ଦେଖିକିରି ଠିକ୍ କହୁଥିଲା ଗା। ଅଁଟେ ନାଇନ ଅନି ଚାର୍ନି, କଲାଗୋରା ଦୁଃଖ ସୁଖର ସଂସାରେ ନନି। ସବୁ କାମ୍ ତ ମୁତ୍ ଫରକା, କହ କେନ୍ଟା ନୁହଁ ସେ ମୁହଁ ଢାପନି?